ହାଏ ଫ୍ରେଣ୍ଡ, ମୁଇଁ ଆସିଛେଁ ଇଟା ଆମର୍ ଖେତ୍ ଆଡ଼େ ବୁଲି। ଆଜି ଟିକେ ଭଲ୍ ନାଇଁ ଲାଗବାର୍ ତ ଦେହ, ତ ଖେତ୍ ଆଡ଼େ ବୁଲି ଯାଏସିଁ ବଏଲି। ଦେଖ, ଇଟା ଆମର୍ ଖେତ୍ ଆଡ଼ର ଦୃଶ୍ୟ, ଇଟା ଯେନ୍ଟା ଅଛେ, ଦେଖି ପାରୁଛନ୍। ହାଏ ଫ୍ରେଣ୍ଡ, ନମସ୍କାର। ଫେର୍ ଥରେ ନୂଆ ଭ୍ଲଗ୍‌କେ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆଉ ସବୁ ଭଲ୍ ଭଲ୍ ଥିବେ ବୋଲି ମୋର୍ ଆଶା। ତ ଆଜି ଭିଡିଓ ଦେଖମା, ମୁଇଁ ଆଜି ଖେତ୍ ଆଡ଼େ ଆସିଛେଁ ବୁଲି। ତ ଦେଖି ପାରୁଛନ୍, ଏଟା ଆମର୍ ଖେତ୍ ଆଡ଼େ ଜଙ୍ଗଲ ଏ। ତ ଖେତ୍ ଆଡ଼େ ଟିକେ ବୁଲି ଯାଏସିଁ ବଏଲି ଆର୍ ଇଆଡ଼େ ପଲେଇ ଆସ୍ଲି। ଫେର୍ ବାଦଲିଆ ପାଗ୍ କରିଛେ ଆଜିର୍ ମୌସମଟା। ବାଦଲିଆ ପାଗ୍ ନେ ଟିକେ ଘରେ ଥାଇ ଥାଇ ବି ଭଲ୍ ନାଇଁ ଲାଗେ। ତ ଇଆଡ଼େ ବୁଲି ଆସ୍ଲି। ଦେଖୁନ୍, ଇ ଯୋ ଗଛ୍ କୁଟ୍ ମାନେ ଦେଖୁଛନ୍, ଏଟା ବହୁତ ପୁରା ଜଙ୍ଗଲ ହେଇଯାଇଛେ ଏଇଟା ସବୁ। ଦେଖୁନ୍, ଇଆଡ଼େ ଫେର୍ ଜଙ୍ଗଲ। ତ ଆମେ ଯିମା ବନ୍ଧ ଆଡ଼େ, ତ ବନ୍ଧ ଆଡ଼ର ଟା ବି ଦେଖାମି ଆପଣକେ, ସବୁ ଦେଖବେ। ଏଟା ତ କିରା ଗୋଟେ ଉଡ଼ି ଆସ୍ଲା, ମୁଇଁ ଡରିଗଲି। ଦେଖ, ତ ମୁଇଁ ଫାଇନାଲି ଏଟା ପହଞ୍ଚି ଯାଇଛେଁ ବନ୍ଧକେ, ଦେଖି ପାରୁଛନ୍ ଏଟା। ତ ଦେଖୁନ୍, ଦେଖୁଛେଁ ଇଆଡ଼େ ଜଙ୍ଗଲ ଅଛେ, ଆଉ ଦେଖୁନ୍, ଏଟା ଦେଖି ପାରୁଛନ୍ ବନ୍ଧ ପୁରା ଜଙ୍ଗଲ ଭିତରେ ଅଛେ। ମାଛ୍ ମାନେ ବି ବଡ଼ ବଡ଼ଟା ଅଛେ ଏଟା। ତ ସବୁଆଡ଼େ ଜଙ୍ଗଲ ଦେଖି ପାରୁଛନ୍ ଏଟା। ଏଟା ବଡ଼ ହିର୍ ଦିଆ ହେଇଛେ, ସେ ବାଟେ ଜଙ୍ଗଲ। ତାପରେ ଇଆଡ଼େ ବି ଏଟା ସବୁ ଜଙ୍ଗଲ ଅଛେ ଏଟା। ଦେଖି ପାରୁଛନ୍ ପୁରା ଘୋର ଜଙ୍ଗଲ ଏ। ଦେଖୁନ୍। ତ ମୁଇଁ ବନ୍ଧ ଆଡ଼ୁ ଆସିକରି ଚନା ଚାଟ୍ ଖାଇ ଯାଏସିଁ ବଏଲି। ତ ଆଜି ଦୁକାନ ବନ୍ଦ କରିଦେଇଛନ୍, ଭଞ୍ଜା ଆରୁ କେନ୍ ଆଡ଼େ ଯାଇଛନ୍। ତ ଏଟା ତାକର୍ ଦୁକାନ ଦେଖି ପାରୁଛନ୍, ଯେନ୍ଟା କି ଏଟା ତାକର୍ ଦୁକାନ। ଇନା ଚନା ଚାଟ୍, ଗୁପଚୁପ୍ ସବୁ ବନାସନ୍। ତ ଦେଖମା ତାକର୍ ଦୁକାନକେ ଦେଖଉଛେଁ। ଦେଖୁନ୍ ଦର୍ଶକ ବନ୍ଧୁ, ଇନେ ଭଞ୍ଜା ପେଟ୍ରୋଲ ଫେଟ୍ରୋଲ ସବୁ ବିକସନ୍, ଆରୁ ଚାଟ୍ ବି ବନାସନ୍, ଗୁପଚୁପ୍ ବନାସନ୍, ଦେଖି ପାରୁଛନ୍। ଆର୍ ଇଆଡ଼େ ତ ଜଙ୍ଗଲ ଅଛେ, ଇଆଡ଼େ ଫେର୍ ପଡ଼ା ଗୁଟେ ବି ଅଛେ ଏଟା। ଆର୍ ଇ ବାଟେ କପା ଆଁଟ ମାନେ ଅଛେ ସବୁ। ଆର୍ ଏଟା ମେନ୍ ରୋଡ ବି ଅଛେ ଆମର୍, ଯେନ୍ଟା କି ବଲାଙ୍ଗୀର ନୁ ଆସୁଛେ ମେନ୍ ରୋଡ। ଦେଖୁନ୍, ଏଟା ଇଆଡ଼କେ ଜଙ୍ଗଲ ମାନେ ଅଛେ, ମହୁଲ ଗଛ୍, ତାପରେ ହେଟା କାନ୍ଦୁଲ ମାନେ ରୋପା ହେଇଛେ, ଦେଖୁଛନ୍। ତ ଭଞ୍ଜା କେନ୍ ଆଡ଼େ ଗଲେ, ତ ଚନା ଚାଟ୍ ଖାଇବାର୍ ଲାଗି ଖୁବ୍ ଆଶ୍ ଥିଲା, ହେଲେ ଚନା ଚାଟ୍ ଖାଇ ନି ପାରି ଆଜି। ତ କାଣା କର୍ମା? ତ ଭିଡିଓ ଆଜି ଟିକେ ମଜା ନି ଆସ୍ଲା। ଚନା ଚାଟ୍ ଖାଇଥିଲେ ଭଲ୍ ଲାଗିଥିତା। ତ ଦେଖୁନ୍, ଇଆଡ଼େ ଏଟା କେତେ ସୁନ୍ଦର୍ ହେଇଛେ ଗଛ୍ ଖୁଟ୍ ମାନେ, ଆରୁ ଆମର୍ ରୋଡ ଯାଇଛେ ଏଇଟା। ଦେଖୁନ୍। ତ ଦର୍ଶକ ବନ୍ଧୁ, ଭିଡିଓ ତ ଦେଖିଲେ, କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ନେକ୍ସଟ ଭିଡିଓରେ ଆଉ ବହୁତ ସୁନ୍ଦର ସୁନ୍ଦର ଭିଡିଓ ଆସ୍ବା ନେକ୍ସଟ ଭିଡିଓ। ଆଉ ମୁଇଁ 2 ଦିନ ଯେନ୍ଟା କି ଭିଡିଓ ଅପଲୋଡ କରି ନି ପାରି, ମୋର୍ ଦେହ ଟିକେ ଭଲ୍ ନାଇଁ ଲାଗୁଥିର୍, ଆଉ ମୁଇଁ ତ ସେତ୍କି ଇଟା ନି କରିପାରି ନା, ସେଥିଲାଗି 2 ଦିନ ଭିଡିଓ ଅପଲୋଡ କରି ନି ପାରି ମୁଇଁ। ତ ଧନ୍ୟବାଦ ଦର୍ଶକ ବନ୍ଧୁ, ନମସ୍କାର, ଜୟ ଜଗନ୍ନାଥ, ଜୟ କଳାହାଣ୍ଡି।